ହ୍ୟାଲୋ ମୋର ୟୁଟ୍ୟୁବ୍ ଫ୍ୟାମିଲି, ଗୁଡ୍ ମର୍ଣ୍ଣିଂ। ଆଶା କରୁଛେ ଆପଣମାନେ ଭଲସେ ଥିବେ। ସବକେ ମୋର୍ ଜୁହାର। ସକାଲର ହେଇଥିଲା 8ଟା ଆଉ ମୋର୍ ବୁହେନର୍ ଶ୍ୱଶୁରର୍ କୁଲେ ଦେଖୁଛନ୍ ବାବୁ ହଉଛି ଗେଲ। ପ୍ରୋଗ୍ରାମର ଲାଗି ଆମେ ଯେନ୍ଟା ସେଟ୍ କରିଥିଲେ, ମୁଇଁ କହୁଥିଲି ଆଜି ସେ ପ୍ରୋଗ୍ରାମ ଅଛି କହିକରି, ସଭେ ଆସ୍ଲେ। ଯେନ୍ତା ମୋର୍ ମା'ର ଭାଞ୍ଜି ଦିଟା ଆଗ ଆସି ପହଞ୍ଚି ଯାଇଛନ୍ ଇନ। ଫେର୍ ଆଜ୍ଞାମାନେ ବି, ଆମର୍ ଯେନ୍ତା ଆମର୍ ଗାଁର ମୁଖିଆମାନେ ବି ଆସି ଏଠି ସଭେ ଠିଆ ହେଇଯାଇଥିଲେନ ଆର୍ କହିଲେ କି ଯେ ତମେ ଇନ ବାହାରେ କରୁଛ ପ୍ରୋଗ୍ରାମ କି ଭିତରେ କରବ କହିକରି। କିନ୍ତୁ ମୋର୍ ଗୁଟେ ଡର୍ କି ହଠାତ୍ ଯଦି ବର୍ଷା ହେଇଗଲା ବୋଲେ ଅସୁବିଧା, ହେଥିଲାଗି ଚାଲ ଭିତରକେ କହିକରି ଧରି ଆନଲି। ଭିତରେ ସବକର୍ ଲାଗି ଚେୟାରର ବ୍ୟବସ୍ଥା କଲି, ସବକେ ମୁଇଁ ଏଠି ବସେଇ ଦେଇଛେଁ, ସଭେ ବସବେ। କାଇନା ବସବା ଆଗରୁ, କିଛି ଗୁଟେ ଶୁଭ କାର୍ଯ୍ୟ ହେବା ଆଗରୁ ଆମକେ କିଛି ଗୁଟେ କରବାକେ ପଡ଼୍ସି, ହେଥିଲାଗି ସବକେ ମୁଇଁ ବସେଇ ଦେଇଥିଲି। ଯେହେତୁ ଆମକୁ ଭାଷାର ଅସୁବିଧା ହଉଥିଲା, କାଇନା ସେମାନେ ତାମିଲ କହୁଥିଲେ, ଆମେ ଓଡ଼ିଆ କହୁଥିନୁ, ତ ଆଜ୍ଞା ଜଣେ ଆସିଥିଲେ ତ ସେଟା ଟ୍ରାନ୍ସଲେଟ୍ କରବାର୍ ଲାଗି, ଆଉ ତାଙ୍କେ ସେ ସବୁ ଟ୍ରାନ୍ସଲେଟ୍ ମାନେ ବୁଝେଇ ଦେଲାକେ ହିଁ ଆମେ ଜାଣିପାରିଲୁ କି ସେମାନେ କାଣା କେନ୍ତି କହୁଛନ୍ କହିକରି। ପ୍ରାର୍ଥନା ଆମର୍ ଦେଖନ୍ ଇନେ ଆରମ୍ଭ ହେଇଯାଇଥିଲା। ଆଉ ମୁଇଁ ବି ତଥାପି ଇଆଡ଼େ ସିଆଡ଼େ ସବକେ ବ୍ୟବସ୍ଥା କରୁଛେଁ ବସବାର। ମୁଇଁ ବି ଏଇଠି ବସି ପଡ଼ିଥିଲି, ଯେହେତୁ ପ୍ରାର୍ଥନା ଷ୍ଟାର୍ଟ ହଉଛେ ବୋଲେ। ସଭେ ଇନ ଗିର୍ଜାରେ ଆମେ ବସିଛୁଁ ଦେଖୁଛନ୍, କାଇନା ପ୍ରୋଗ୍ରାମ ଆରମ୍ଭ ହେବା ଆଗରୁ ଏଟା ଗୀତ୍ ଗୁଟେ ଆମର୍ ଗାଏବାର୍ ଚାଲିଥିଲା। ଗୀତ ସରଲା ପରେ ଏଠି ମୋର୍ ବୁହେନର ଶ୍ୱଶୁର ଯିଏ ଦେଖୁଛନ୍, ଉଠିକରି ତାଙ୍କେ କହୁଛନ୍ ଆଜ୍ଞାକେ ଯେ ଇମାନକେ ବୁଝେଇ ଦିଅ କି ଆମେ ଝିଅ ଦେଖବାର୍ ଲାଗି ଆସିଛୁଁ, ଆମେ ଝିଅକେ ପସନ୍ଦ କରିଛୁଁ, ଆଉ ଆମେ ଝିଅକେ ବାହାଘର କରେଇମୁ ଆମର୍ ପିଲା ସାଙ୍ଗେ ବୋଲିକରି। ଆଉ ଆଜ୍ଞା ଇନେ ଦେଖୁଛନ୍, ଗୁଟେ ଗୁଟେ କରି ଟ୍ରାନ୍ସଲେଟ୍ କରିଦଉଛନ୍ କି ପିଲା ଘରେ ଏନ୍ତା କାଣା କହୁଛନ୍, ଆଉ ଝିଅକେ ତ ଦେଖିଛନ୍, ଆପଣମାନେ ଦେବେ କାଁ ବୋଲିକରି। ଆଉ ପୁଅକେ ବି ଏଠି ପଚରେଇବେ, କାଇନା ପୁଅ ଯେହେତୁ ଉପସ୍ଥିତ ଅଛେ ବୋଇଲେ ତାଙ୍କେ ବି ପଚରାବେ। ବଡ଼ ମୁଖିଆ ମାନେ ଅଛନ୍, ଆଉ ଏଇଠି କଥାକେ ଯେହେତୁ ତାଙ୍କର୍ ହାତରେ ଛାଡ଼ବାର୍ କଥା, ହେଥିଲାଗି ବି ମୁଇଁ ଡାକିଥିଲି ସବକେ। ଆଉ ଦେଖୁଛନ୍, ଇନେ ଆମର୍ ଜ୍ୱାଇଁକେ ଇନେ ଠିଆ କରିଦେଇଥିଲି। ଆଉ ଏଇ ଯେନ୍ ଦାଦା ଆମର୍, ସେ ହଉଛନ୍ ଆମର୍ ଘରର୍ ସବୁନୁ ବଡ଼ ଆଏ, ମୋର୍ ଦଦା। ଆଉ ତାଙ୍କେ ପଚରଉଛନ୍ କି କେନ୍ତା କାଣା ଝିଅକେ ଜାନଲ, ଆଉ ବିହା ହେବ କାଏଁ, ଆଉ ତମେ ରାଜି ତ, ପସନ୍ଦ କରିଛ କେଁ, ଦେଖିଛ କେଁ, ବୋଲିକରି ତାଙ୍କୁ ବହୁତ ଗୁଡ଼ାଏ କ୍ୱେଶ୍ଚିନ୍ ପଚାରଲେ ଦେଖୁଛନ୍। ଆଉ ସେ ବି ଇନ ଆନ୍ସର୍ ଦଉଛନ୍, ଆଉ ତାକେ ବସବା ଲାଗି କହିଥିଲେ। ସାଉଥ୍ ଇଣ୍ଡିଆନ୍‌ର ଯେନ୍ତା ତାଙ୍କର୍ ରସମ୍ ସବୁ ଦେଖୁଛନ୍, ଇନେ ପୁରା ଫଳମୂଳ, ଶାଢ଼ୀ, ମୁଦି ଯାହା ତାହା କରିଦେଇଛନ୍, ଇନେ ରଖିଦେଇଛନ୍। ଅବଶ୍ୟ ଝିଅ ନାଇଁନେ, କିନ୍ତୁ ସେ ଥିଲେ ତ ଆଉ ବି ଭଲ୍ ଲାଗିଥିତା। ଆଉ ଇଟା ସେ ସବୁ ଜିନିଷକୁ ନେଇକିନା ଆଉ ଥରେ ପ୍ରାର୍ଥନା କରାହଉଛେ, ଯେହେତୁ ଝିଅ ନାଇଁନ ଆଉ ଏ ସବୁକେ ସେଟା ପ୍ରାର୍ଥନା କରବେ। ଫେର୍ ସେମାନେ ଯେନ୍ ଜିନିଷ ଆଣିଥିଲେ, ଶାଢ଼ୀ ଚୁଡ଼ି ହଉ ଯାହା ବି ଝିଅର ଲାଗି ଆଣିଥିଲେ, ସେଟା ମୋର୍ କାକିକେ ଏଠି ଦେଇ ଦେଇଛନ୍। ମତେ ଡାକୁଛନ୍, ହେଲେ ମୁଇଁ କହିଲି ମୋର୍ ଦିଦି ଯାଉଛନ୍, ଯେହେତୁ ମୋର୍ଠୁ ମୋର୍ ଦିଦି ବଡ଼ ଆଏ, ଆଉ ତାଙ୍କେ ରିସିଭ୍ କରବେ। ଆଉ ମୋର୍ ଦିଦି ଆଉ ମୋର୍ କାକି ଏଠି ରିସିଭ୍ କରୁଛନ୍। ଲେଟ୍ ଏଇଥିର୍ ଲାଗି ହଉଛେ, ଆପଣମାନେ ଜାନିଛନ୍, ସମୟଟା ବଢ଼ିଆ ଆଉ ଫଟୋଟା ନଉଛନ୍ ସେମାନେ, ଭିଡ଼ିଓ ହଉଛେ, ଫଟୋ ହଉଛେ ବୋଲେ ସେମାନେ ବି ଏଠି ରିସିଭ୍ କରବାର୍ ଟାଇମ୍‌ରେ ଟିକେ ସେମାନେ ବି ଅପେକ୍ଷା କଲେ। ଆଉ ସବକର୍ ଲାଗି ଇ ଜିନିଷର ଲାଗି ବୋଲିକରି ତାଲି ସବୁ ମାରିକରି ସ୍ୱାଗତ କଲୁ। ମତେ ବି ଦେବାର୍ ଥିଲା କିଛି, ଯେନ୍ତା ମୁଇଁ ଆପଣମାନକେ କହିଥିଲି, ବହୁତ ଗୁଡ଼େ ମାର୍କେଟିଂ କାହାର ଲାଗି ହଉଛେ ବୋଲି। କାହାର ଲାଗି ବୋଇଲେ ମୋର୍ ବୁହେନର ବିହାଘର ଲାଗି ନ। ଏଇଟା ଯେନ୍ତା ଆଜି କଥା ଫିକ୍ସ ହେଇଗଲା, ଏଇଟା ମାଙ୍ଗନି ବୋଲେ ଚଲେ, ଚାଁପତି ବୋଲସନ୍, ନଡ଼ିଆ ଧରା ବୋଲସନ୍, ଆଉ ତାଙ୍କର ସାଉଥ୍ ଇଣ୍ଡିଆନ୍ ହିସାବେ କାଣା ତ ମୁଇଁ ନେଇ ଜାନେ, ବାକି ହେ ସମାନ ନଡ଼ିଆ ଧରା ବୋଇଲେ ଚଲେ। ତ ମୁଇଁ ଆଣି ଆସିଥିଲି ଯେନ୍ ମୋର୍, ମାନେ ସେମାନଙ୍କୁ ଦେବାର୍ ଗିଫ୍ଟ, ଆଉ ସେଠି ମୋର୍ ଦାଦା ଧରିଛନ୍ ଏଠି, କାଇନା ସେମାନେ ଯେନ୍ ଜିନିଷ ଦେଲେ ସେଥିଲାଗି ପ୍ରାର୍ଥନା କରାହେଲା ବୋଲେ ଇ ଜିନିଷର ଲାଗି ବି ଏଠି ପ୍ରାର୍ଥନା କରାହେବା। ତ ଇ ଆମର୍ ମାମୁଁ ପ୍ରାର୍ଥନା କରିଦେଇଥିଲେ ନ। ପ୍ରାର୍ଥନା ସରଲା ପରେ ମତେ ଦେଇ ଦେଇଛନ୍ ଚଡ଼ୁଆ ଯେନ୍ କପଡ଼ାକେ। ତ ମୁଇଁ ଯାହା ଯାହାକେ ଦେବାର୍ ଲାଗି ଯେନ୍ କପଡ଼ା ଗୁଡ଼ାକ ମୁଇଁ ମାର୍କେଟିଂ କରିଛେଁ ବୋଲେ ଜାନିଛେଁ ବୋଲେ ମୋର୍ ଜିଜୁକେ ଦେଇଦେନି, ଆଉ ତମେ ତ ଘରର୍ ବଡ଼ ଜୁଏଁ ଆର୍ ନିଅ, ତମର୍ ସଡ଼ୁକେ ଗିଫ୍ଟ କରିଦିଅ କହିକରି ମୋର୍ ଜିଜୁ କାନ୍ଧେ ପକେଇ ଦେଇଛନ୍ ଟର୍କିସ୍ ଟାୱଲ୍। ଆଉ ଇନ ଫଟୋ ଭିଡ଼ିଓ ତ ଚାଲିଛେ, ଆପଣମାନେ ଜାନିଛନ୍ ସମୟଟା ସେନ୍ତି। ଆଉ ସବକେ ଆମକୁ ଦେବାର୍ ଥିଲା, ମୁଇଁ ସମସ୍ତଙ୍କର ଲାଗି ମାନେ ଟାୱଲ୍, ଲୁଙ୍ଗି, ଶାଢ଼ୀ ମାନେ କିଣିଥିଲି, ଆପଣମାନେ ଗଲା ଭିଡ଼ିଓରେ ଦେଖିଛନ୍। ସମସ୍ତଙ୍କୁ ଜଣେ ଜଣେ କରି କରି ଏଠି ମୋର୍ ଜିଜୁ ଦେଇଦେବେ, ଜେଣ୍ଟସ୍ ମାନଙ୍କୁ ମୋର୍ ଜିଜୁ ଦେଇ ଦେଉଛନ୍। ଫେର୍ ଆଣ୍ଟି ମାନକେ ବି ଦେବାର୍ ଥିଲା ବୋଲେ ମୁଇଁ ମୋର୍ କାକିକେ ବି କହିଲି କି ଯେ ସେ ଆଣ୍ଟି ମାନଙ୍କୁ ଲେଡ଼ିଜ୍ ମାନେ ଦିଅ ତ ଭଲ୍ ଲାଗ୍ବା କହିକରି। ଆଉ ମୁଇଁ, ମାନେ ଆମର୍ ଜ୍ୱାଇଁର ମା'ର ଲାଗି ଯେନ୍ ଶାଢ଼ୀଟା, କଲର୍ ଭଲେ ହିଁ ସମସ୍ତଙ୍କର୍ ଲାଗି ସମାନ ଡିଜାଇନ୍‌ର ଅଛେ, କିନ୍ତୁ ମୁଇଁ ତାଙ୍କର୍ ଲାଗି ଯେନ୍ କଲର୍‌ଟା ଚୁଜ୍ କରିଥିଲି, ସେ କଲର୍ ହିଁ କାଢ଼ି ଦେଇଛେଁ। ଆଉ ମୋର୍ କାକି ଏଠି ତାଙ୍କର ସମଦେନ୍‌କେ ଏଠି ନେଇକେ ଶାଢ଼ୀଟା ତାଙ୍କର କାନ୍ଧରେ ପକେଇଛନ୍। ଆଉ ବି ଆଣ୍ଟି ମାନେ ଅଛନ୍, ତାଙ୍କର ପୁଅର ସେଟା ମାଇଁ ମାନେ ହେବେ, ଆଉ ସେମାନଙ୍କୁ ବି ଏଠି ଗୁଟେ ଗୁଟେ କରି ମୋର୍ କାକି ହିଁ ଶାଢ଼ୀ ଦେଇଦେବେ ନ, କାହିଁକିନା ସମୟ ବେଶୀ ହେଇଯାଇଥିଲା ନ। ଆଉ ଜଣେ ଜଣେକର୍ ଦଉ ଦଉକୁ ମାନେ ସମୟ ହେଇଯିବା, ଖାଇବା ଟାଇମ୍ ହେଇଯିବା। ଆଉ ଖାଇବା ଟାଇମ୍‌ଟା ଓଭର୍ ହେଲେ ଜାଣିଛନ୍ ଆପଣମାନେ, କାହାକେ ବି ଭଲ୍ ନାଇଁ ଲାଗେ, କାହିଁକିନା ଠିକ୍ ଟାଇମ୍‌ରେ ଖାଇଲେ ହିଁ ଭଲ୍। ପ୍ରୋଗ୍ରାମଟା ଯେନ୍ତା ପୁରା ଆମର୍ ସରିଗଲା, ଏଟା ଲାଷ୍ଟ ଏଣ୍ଡିଂରେ ଆଜ୍ଞା ବୁଝେଇ ଦଉଛନ୍ କି ତମେ ଯେନ୍ ମ୍ୟାରେଜ୍ କରବ, ସେ ଡେଟ୍ ଗୁଟେ ଫିକ୍ସ କରବ ଆଉ ଇମାନକେ ଜଣେଇବ। ଦୁଇ ଜଣ ଆଗେ ଦୁଇଟା ଫ୍ୟାମିଲି କଥାବାର୍ତ୍ତା ହେବ ଆଉ ଜଣେଇବ କହିକରି। ଯେହେତୁ ଭାଷାର ଆମକୁ ଅସୁବିଧା ବୋଲେ ଆଜ୍ଞା ଅଛନ୍ ବୋଲେ ସବୁ କଥା ହେଇଯିବାଟା ହିଁ ଭଲ୍ ବୋଲିକରି ଏଠି ଆମେ ସବୁ ଡିସ୍କସ୍ କରି ବସିଥିଲୁ। ଫେର୍ ମୁଇଁ ସମସ୍ତଙ୍କୁ ଏଠି ଦେଖୁଛନ୍ ପ୍ରାର୍ଥନା, ଲାଷ୍ଟ ପ୍ରାର୍ଥନା ଚାଲିଥିଲା। ମୋର୍ ତ ଚିନ୍ତା ଅଛେ ହିଁ ସବକେ ଦେବାର୍ ଅଛେ, ମିଠାଇ ବାଣ୍ଟବାର୍ ଅଛେ ବୋଲେ ମୁଇଁ ଧରିକିନା ଲଡୁ ଧରିକିନା ଠିଆ ହେଇଯାଇଥିଲି। ପ୍ରାର୍ଥନା ଆମର ଏଟା ଲାଷ୍ଟ ପ୍ରାର୍ଥନା ଏଟା ଚାଲିଛେ। ଆଉ ଯେହେତୁ ଗୋଟେ ଭଲ୍ କାର୍ଯ୍ୟଟେ ହେଲା, ଶୁଭ କାମଟେ ହେଲା, ଝିଅ ନାଇଁ କିନ୍ତୁ ସବୁ ବଢ଼ିଆ ବଢ଼ିଆରେ ହେଇଛେ ବୋଲି, ଆଉ ସେଥିଲାଗି ବୋଲିକରି ଏଇଟା ପ୍ରାର୍ଥନା, ଲାଷ୍ଟ ପ୍ରାର୍ଥନା ଚାଲିଛେ। ଆଉ ମୁଇଁ ୱେଟ୍ କରିଛେ ପ୍ରାର୍ଥନା କେତେବେଳେ ସରଲେ ବୋଲେ ସମସ୍ତଙ୍କୁ ମୋର୍ କାମଟା ଆଗୁଆ ବାଣ୍ଟି ଦେମି କହିକରି। ଯେହେତୁ ଶୁଭ କାର୍ଯ୍ୟ ହଉଛେ, ମିଠାଟେ ନେଇ ଖାଇଲେ ଆପଣମାନେ ଜାନିଛନ୍ ଭଲ୍ ନାଇଁ ଲାଗେ। ଆଉ ଫେର୍ ତ ଓଲଟା ସେ ସେମାନେ ବି ଇ ଜିନିଷ୍ ନେଇ କରାଇଛନ୍ ବୋଲେ ମୁଇଁ ବି ମୋର୍ କାମରେ ଲାଗି ପଡ଼ିଛେଁ। ଲଡୁ ଗୁଟେ ଗୁଟେ ଦେଇଦେମି ବୋଲେ ସଭେ ମୁହଁ ମିଠା କରିବେ ବୋଲି ମୁଇଁ ଆଡ଼ୁ ଦଉଛେଁ, ଲାଡୁ ବାଣ୍ଟି ଯାଉଛେଁ, ସେ ସବକେ ପ୍ରେଜ୍ ଦ ଲର୍ଡ କରିକିନା ଏଟା ହାତ୍ ମିଲେଇ ମିଲେଇ ଆସୁଛନ୍। ମୁଇଁ ଭାବୁଥିଲି ଅନକମ୍ଫର୍ଟେବଲ୍ ଫିଲ୍ କରବେ ବୋଧେ, ନୂଆ ଜାଗା, ଭାଷା ଅସୁବିଧା କହିକରି, କିନ୍ତୁ ମୋର୍ ଜ୍ୱାଇଁ ସବକର୍ ସାଙ୍ଗେ ପୁରା ଭଲ୍ ମେଣ୍ଟେନ୍ କରିଛନ୍। ଆମର୍ ଜ୍ୱାଇଁ କେନ୍ତି ଭଲ୍ ଲାଗଲା କେ, ଆମର୍ ଫ୍ୟାମିଲି ସାଙ୍ଗେ ମିଶଲେ କେ, ଆପଣମାନେ କମେଣ୍ଟରେ ବତାବେ, କାହିଁନା ଆପଣମାନେ ଆମର୍ ଫ୍ୟାମିଲିକେ ଅଲରେଡ଼ି ଦେଖି ସାରିଛନ୍। ଇନେ ସଭେ ଟିକେ ବସିଛନ୍, କାହିଁନା ମୁଇଁ ବାହାରେ ବି କିଛି ପ୍ରୋଗ୍ରାମଟା ସେଟ୍ କରବାର୍ ଥିଲା ବେଲେ। ଆଉ ଇନେ ଦେଖୁଛନ୍, ହଠାତ୍ ମୋର୍ ମାମୁଁ ଡାକୁଛନ୍, କହୁଛନ୍ କାନେ ଯେ କି ଇ ପ୍ରୋଗ୍ରାମଟା ମତେ ଭଲ୍ ଲାଗଲା। ଆମର୍ ଗାଁରେ ଫର୍ଷ୍ଟ ଟାଇମ୍ ଇଟା ସାଉଥ୍ ଇଣ୍ଡିଆନ୍ ରସମ୍ ହେଲା ଭାଞ୍ଜି, ଆଉ ମତେ ବେଶୀ ଖୁସି ଲାଗଲା। ଆଉ ଝିଅ ରହିଥିଲେ ବେଶୀ ଭଲ୍ ଲାଗିଥିତା ବୋଲି ମାମୁଁ ସେ କଥା କହୁଥିଲେ। ଆଉ ମୁଇଁ ଫେର୍ ଇଟା ଲଡୁ ବଟାରେ ଫେର୍ ଇଟା ମୁଇଁ ନେଇକେ ବିଜି ହେଇଯାଇଛେଁ, କାହିଁନା ମୋର୍ କାମ୍ ହିଁ ସେଟା। ଆଉ ସବକେ ମିଠା ଦେବାର୍ ଅଛେ ବେଲେ ତ ବାଣ୍ଟବାକେ ହିଁ ପଡ଼ବା। ବାପା ମାନଙ୍କୁ ସରେଇ ଦେଇଥିଲେ ନ ବାଣ୍ଟବାଟା, ମା ମାନକେ କେତେଟା ଅଛନ୍ ବୋଲେ ସେମାନଙ୍କୁ ଲଡୁ ଦେଇଦେମି, କାହିଁନା ଖାଇବାର ଟାଇମ୍ ବହୁତ ଓଭର୍ ହେଇଯାଇଥିଲାନ ବୋଲେ ମୁଇଁ ସିଆଡ଼େ ସେଟଅପ୍ ଲଗଉ ଲଗଉ ମତେ ବି ଟିକେ ହରବର ଇଆଡ଼େ ହଉଛେ। ମୁଇଁ ଏମାନଙ୍କୁ ବସେଇଦେନି, ଟିକେ ବସ, ବାହାରେ ବସବ ଆଉ ବେଞ୍ଚରେ ଖାଇବ ବୋଲିକରି, କାହିଁନା ସେମାନଙ୍କୁ ପଚାରିଲି କି ଯେ ପୁଅ ଘରେ ମନା କଲେ କି ଯେ ଆମେ ତଳେ ବସିକରି ଖାଇମୁ, ତମ ଗାଁ ବାଲାଙ୍କୁ ଦେଇଦିଅ। ଯେହେତୁ ଗାଁର ମୁଖିଆ, ସେମାନଙ୍କୁ ଭଲ୍ ରେସପେକ୍ଟ ଦେବାଟା ଭଲ୍ ଆଏ ବୋଲିକରି ଆମେ ଦେଖୁଛନ୍, ଟେବୁଲ୍ ଲଗେଇ ଦେଇଥିଲି। ମୁଇଁ କହିଲି ତମେ ମସ୍ତ ଏଠି ଖାଅ ଆଉ ଯାଅ କହିକରି। ଆଉ ସେମାନେ ଦେଖୁଛନ୍ ଏଠି ବସିକିରି ଖୁସିରେ ଖାଉଛନ୍, କାହିଁନା ପେଟ ପୂଜା ଆଗେ ହେବା କଥା, ପେଟ୍ ଖୁସ୍ ବୋଲେ ସବୁ ଖୁସ୍ ବୋଲିକରି କଥାରେ ଅଛନ୍ ଯେ ସେନ୍ତା। ମୋର୍ କାକା ଦାଲ୍ ଦୁଲା ଏଇଟା ବାଟି ଲାଗୁଛନ୍, ଆରୁ ଆମର୍ ଗାଁର ମୁଖିଆ ମାନେ ଏଇଟା ସବୁ ଲାଇନ୍ ହେଇକରି ବସିକରି ଖାଉଛନ୍। ଆଙ୍କର ଖାଇ ସାରିଲା ପରେ ହିଁ ଆମେ ଖାଇମୁ, କାହିଁନା ସେମାନେ ପୁଅ ଘରେ ମନା କଲେ କି ଆମେ ପରେ ଖାଇମୁ ବୋଲିକରି। ଇହାକେ ଯେନ୍ଟା ଦେଖୁଛନ୍, ଇଏ ହଉଛନ୍ ମୋର୍ ବହେନ୍, ଆରୁ ଫୋନ୍ ଜରିଆରେ ହିଁ ଆଜିର ରସମ୍ଟା ଏଇଟା ହେଇଛେ। ଆଉ ସେ ଫୋନ୍ରେ ସମସ୍ତଙ୍କ ସାଙ୍ଗେ କଥା ହଉଛେ, ଆଉ ଏଇଟା ଫୋନ୍ରେ ତାର୍ ସାଙ୍ଗେ କଥାବାର୍ତ୍ତା ସବୁ ଚାଲିଛେ। ଏଠି ଖାଉଛନ୍ ଯେନ୍ତା ବୋଲେ ମତେ କ୍ଷୀର୍ ଦେବା ଲାଗି କହିଲେ, ଆଉ ମୁଇଁ ଦେଖୁଛନ୍ କ୍ଷୀର୍ ବାଟି ବୁଲୁଛେ। ମତେ ଯେତେ ଇଚ୍ଛା ଲାଗ୍ସି କ୍ଷୀର୍ ଯେ ମତେ ହିଁ ଓଲଟା ବାଣ୍ଟବା ଲାଗି କହିଛନ୍। ମତେ ତ ମୋର୍ ମନ୍ କହେଲେ ନାଇଁ ସରେ ଖାଇବା ଲାଗି ଇଚ୍ଛା। ଆଉ ମୁଇଁ ଇନେ ସବକେ କ୍ଷୀର୍ ଟିକେ ଟିକେ ଦେଇଦେମି। ଆଉ ମୋର୍ ତ ଯେହେତୁ ପାଲି ପଡ଼ିଛେ, କାମ୍ କରବାର୍ ଅଛେ ବୋଲେ ମତେ କରବାର୍ ହିଁ ପଡ଼ବା। ମୁଇଁ ସବକେ କ୍ଷୀର୍ ଦେଇ ଦେଇଥିନି। କ୍ଷୀର୍ ଯେତେ ଟେଷ୍ଟ ଲାଗୁ, ଯେହେତୁ ମୁଇଁ ବାଣ୍ଟିଛେ ବୋଲେ ମୋର୍ ଦିଦିମାନେ ବି ମକେ ଚିଡ଼େଇ କରି ସେମାନେ ବି ଟେଷ୍ଟ କରୁଛନ୍ ଯେ କ୍ଷୀର୍ କେନ୍ତା ଅଛି କହିକରି। ଫେର୍ ବସି ପଡ଼ିଥିଲେ ଆମର୍ ପୁଅ ଘର୍ ପାର୍ଟି, ଆମର୍ ଜ୍ୱାଇଁ ଘର୍ ଦଲ୍ ସବୁ ଦେଖୁଛନ୍ ବସି ପଡ଼ିଛନ୍ ଏଟା ଖାଇବା ଲାଗି ତଲେ। ଆଉ ସେମାନଙ୍କର୍ ଲାଗି ବି ତ ନିହାତି ଖାଇବାକୁ ଦେବାକୁ ପଡ଼ବା, କାହିଁନା ଟାଇମ୍ଟା ବେଶୀ ଓଭର୍ ହେଇଥିଲା। ଆଉ ସେମାନଙ୍କୁ ଆଗୁଆ ଦେବାଟା ଭଲ୍, କିନ୍ତୁ ସେମାନେ ମନା କଲେ ଯେ ନାଇଁ, ମୁଖିଆ ମାନେ ଖାଆନ୍ତୁ କହିକରି। ଆଉ ମୁଇଁ ଦେଖୁଛନ୍ ସେନେ କ୍ଷୀର୍ ବାଟୁଥିନି, ଆଉ ଇନେ ବାଟୁଛେଁ ଦନା ଯେ, ଆଉ ମୋର୍ ତ କାମ୍ ଏକା ଏଟା। ଆଉ ମୁଇଁ ଇନେ ସବକେ ଦନା ଦେଇ ଦେଇଛେଁ ଖାଇବାର୍ ଲାଗି। ଭିତରେ ଇମାନେ ଖାଉଛନ୍, ବାହାରେ ଖାଇବେ ଆମର୍ ଘରର୍ ଲୋକମାନେ। ଦି ଆଡ଼କେ ଖାଇଲେ କାଣା କିନି ଟାଇମ୍ ଓଭର୍ ହେଇଛେ ବୋଲେ ଜଲ୍ଦି ଖାଇବେ ଆଉ ଭଲ୍ ହେବା କହିକରି। ଆମର୍ ଘରର୍ ଲୋକ୍ କାକା, ବୋବା, ବଡ଼ମା, ମୋର୍ ନାନୀ ମାନେ, ମୋର୍ ଦିଦି ମାନେ ସବୁ ଏଠି ବସିକରି ଏଠି ଖାଇ ବସିଛନ୍। ଆଉ ଏଇଟା ସବୁ ଖାଇ ସାରିଲା ପରେ ଆମେ ବସ୍ମୁ ଖାଇବା ଲାଗି। ଫେର୍ ମୋର୍ ମାର୍ ଭାଞ୍ଜି ମାନେ ଯେନ୍ ଆସିଥିଲେ, ଜୁଆଇଁ ମାନେ, ଭାଞ୍ଜି ମାନେ, ସେମାନେ ବସି ପଡ଼ିଛନ୍ ଖାଇବା ଲାଗି। ମୁଇଁ ତ ନାଇଁ ବସବା, ଆପଣମାନେ ଦେଖୁଛନ୍। ହଜବେଣ୍ଡ ଆମର୍ ଦେଖୁଛନ୍ ମଟନ୍ ବାଣ୍ଟୁଛନ୍। ଆଉ ଆମେ ଲାଷ୍ଟ ଫଟୋ ଏଇଟା ଆମର୍ ଭଉଣୀ ମାନଙ୍କର ହେଇଯାଇଥିନୁ, ଆର୍ ଲାଷ୍ଟ ଫଟୋରେ ଜୁଆଇଁ ମାନେ ବି ହେଇଛନ୍। ଯଦି ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା ବୋଲେ ପ୍ଲିଜ୍ ଲାଇକ୍ ଟିକେ କରବେ ଆଉ ସବସ୍କ୍ରାଇବ୍ କରବେ ତ ବିଲକୁଲ ବି ନାଇଁ।